ନାରୀ ହଉ କି ପଶୁ ହଉ, ଜନ୍ମ କଲା ବେଲକେ ବି ଛୁଆକେ ଫିକି ଦେଇକିରି ଗାଏକେ ଚଲାତେ ନଉଛନ୍, ତାନୁ ବଡ଼ ଦୁଃଖର କଥା କାଣା ଅଛେ? ଗାଏ ବେଲେ ସମସ୍ତେ ଜାନିଛନ୍ ଗୋମାତା। ଆଉ ଭାରତ ବର୍ଷରେ ଗୋମାତା ପ୍ରତି ଅନ୍ୟାୟ ଚାଲିଛେ। ଆଉ ଆମର୍ ସରକାର କେନ୍ ସୁନ୍ଦରୀ ବାଘୁଣୀ ବୋଲିକିରି ତାକେ ଯଦି ସୁରକ୍ଷିତ ଦେଇ ପାରୁଛେ, ଯେନ୍ ସୁନ୍ଦରୀ ବାଘୁଣୀ ଯଦି ମୁନୁଷ ଖାଉଛେ, ମୁନୁଷ ମାରି ପାରୁଛେ, କିନ୍ତୁ ଯେନ୍ ଗୋମାତା ଯାହାର ଯଦି ଛୁଆ ଜନମ ହେଲା ପରେ ମା ମରିଗଲେ ବି ଗୁରସ୍ ପିଏଇକରି ତାକେ ନିଜର ମାର ସମ୍ମାନ ଦେଇକିରି ସେ ଛୁଆକେ ସେ ଯଦି ଭରଣ ପୋଷଣ କରୁଛେ, ସେନ୍ତା ଗାଏ ମାନକେ ଏତ୍କି ବେରହମିରେ ଚଲାତେ ନଉଛନ୍। ବାଟେ ଛୁଆ ଜନମ ହେଲା ବେଲେ ବି ଯଦି ଛୁଆକେ ଫିକି ଦେଇ ପାରୁଛନ୍, ଏନ୍ତା ଆମର୍ ଭାରତ ବର୍ଷକେ ପଦମପୁରରୁ ଯାଉଥିବା ହର୍ ଜନତାକେ ମୁଇଁ ଅନୁରୋଧ କରୁଛେଁ ଯେ ଭାଇ, ଆଜ୍ ଖଲିଆପାଲି ଜନତା ଯେନ୍ଟା ଦେଖେଇକିରି ଗଲା, ହେନ୍ତା ବରଗଡ଼ ଜିଲ୍ଲାର ଯାହାର ଦେହରେ ଯଦି ଗୋମାତା ପ୍ରତି ସମ୍ମାନ ଅଛେ, ମୁଇଁ ଅନୁରୋଧ କରବି ସେମାନେ ଗୋ ଚାଲାଣ ମାନକେ ଉପଯୁକ୍ତ ଶାସ୍ତି ଦଉତ୍। ଆର୍ ଥାନା ବାଲାକେ ଯଦି ନାଇଁ ଭେଦବାର ବେଲେ ବରଗଡ଼ ଜିଲ୍ଲାର ଏସପିର କାନ ଭିତରକେ ମାଇକ୍ ଲଗେଇକିରି ହେଲେ କମ ସେ କମ ତାଙ୍କେ ଆୱାଜ ଦଉତ୍ ଯେ ବରଗଡ଼ ଜିଲ୍ଲାର ଗୋ ଚାଲାଣ ଯଦି ପ୍ରଶାସନ ବନ୍ଦ କରି ନାଇଁ ପାରଲେ, ଜନତା ଉଠଲେ କାଣା କରି ପାରସି, ଇନର ଏସପିକେ ହେଲେ କମ ସେ କମ କହୁତ୍। ଆଉ ମୁଇଁ ଆଜ୍ ପଦମପୁରର ଏସଡିପିଓ ଆଜ୍ଞା, ଆଉ ଇନର ପଦମପୁରର ଥାନା ବାଲା ସମସ୍ତଙ୍କୁ, ଆଇନ ବିଭାଗକୁ ମୁଇଁ କେବଳ ଅନୁରୋଧ କରୁଛେଁ, ଆର୍ ଦିଲର ଦରଦଟା ଜନଉଛେଁ, ଯଦି ଆଗାମୀ ଦିନରେ ଯଦି ମାନେ ଏନ୍ତା ଗୋ ଚାଲାଣ କରୁଥିବେ, ଯଦି ଥାନା ବାଲା ଆକ୍ସନ ନାଇଁ ନେବେ, ସେତ୍କି ବେଲେ ଜନତା କାଣା କରବା? ଆପଣ ମାନେ ସେତ୍କି ବେଲେ ନାଇଁ କହେବେ ଯେ ଆଇନକେ ହାତରେ କାଁଜେ ନେଲେ ବୋଲିକିରି। ଏତ୍କି ହିଁ କହେବି। ଆଉ ଭାଇମାନକେ ମୁଇଁ ଅନୁରୋଧ କରବି, ଇ ଶେର୍ ଭାରତ ବର୍ଷରେ ସମସ୍ତଙ୍କର ଜାଗାରେ ଶେର୍ରୁ ଅଧିକରୁ ଅଧିକ କରୁତ୍। ଯାହାର ଦେହରେ ଯଦି ହିନ୍ଦୁତ୍ୱ ଅଛେ, ଯାହାର ଦେହରେ ଯଦି ରକ୍ତ ଅଛେ, ମାନବିକତା ଅଛେ, ଇନସାନିୟତ ଅଛେ, ଯାହାର ଦେହରେ ଯଦି ଗୋମାତା ପ୍ରତି ଯଦି ଇଚ୍ଛା ଅଛେ, ଅଧିକରୁ ଅଧିକ ଭାବରେ ସେୟାର କରୁନ୍। बोलो जय गोमाता की जय। बोलो जय गोमाता की जय। ଜୟ ଗୋମାତାର ଲାଗିନ୍ କେବଲ ଏତ୍କି ଆୱାଜ ଦେବି, काट डालो साले को, गाय काटने वालों को, मार डालो साले को, गो चालान करने वालों को। बोलो जय गोमाता की जय। बोलो जय गोमाता की जय। ये सर है अमानत मेरे गोमाता की, इसे हर जगह झुकाया नहीं जाता। ये दिल है अमानत मेरी गोमाता की, इसमें हर किसी को बिठा नहीं जाता। बोले जय गोमाता की जय।